ମକର କି କାରଣେ ସହି ମକର ଲୋ। ସଖୀରେ କି ନିମନ୍ତେ ବିଜେ କଲ। ଏ ନା ହୋ ମକର। ମା କାଲେ ନାଇଁ କି ବେଲେ ନାଇଁ, ଏତେ ନିଶା ରାତି ତମେ କେନ୍ତା ଆସଲ ଲୋ? ମକର ଲୋ। ହଏ ଲୋ। ମା, ତୁମର କଥା ମନେ ପଡଲା ଯେ, ମୁଇଁ ଯାଏସିଁ ମୋର୍ ମକର ଘର ଆଡୁ ବୁଲିକରି ଆଇମି ବୋଇଲି, ଭାଇ ମକର, ପଲାଇ ଆଇଲି ନ। ସତେ କା? ହଁ ଲୋ। ସଜନୀ ରେ ସଜନୀ, ତମେ ମୋର୍ ମୁଡ଼ଖୁ ଚାକିରି ପିନି। କେନଟା ଲୋ? ଏ ସଜନୀ, ହଁ? ତମେ ସିନେ ମତେ ଭୁଲି ଯାଉଛେ ଲୋ, ମୁଇଁ ତମକୁ କେତେବେଲେ ଭୁଲି ନାଇଁ ପାରେ। କିଏ କହେଲା ଲୋ ତମକୁ ଭୁଲି ଯାଉଛି ବୋଲିକରି? ସଜନୀ ରେ ସଜନୀ, ତମେ ମୋର୍ ମୁଡ଼ଖୁ ଚାକିରି ପିନି। ସତେ କାଁ? ଦେଖଲା ବେଲୁ ମାର୍ ସାର୍ ପାଡୁଛେ, ଦେଖଲା ବେଲୁ ମାର୍ ସାର୍ ପାଡୁଛେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ହେ ସଜନୀ, ସଜନୀ ରେ ସଜନୀ, ତମେ ମୋର୍ ମୁଡ଼ଖୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର୍ ଯମୁନା ଘାଟର ପାନି। ସଜନୀ ରେ ସଜନୀ, ତମେ ମୋର୍ ମୁଡ଼ଖୁ ଚାକିରି ପିନି। ମକର ଲୋ। ଦେଖୁ ତ କର। ଏ ମକର। ଆରେ ମୁହଁ ଦରପନ କଜଲ ମୁଖା ଲାଲ ଟହ ଟହ ଗାଲ। ଏ ମକର। ହଏ ଲୋ। ଆରେ ଆଘରଟା ନାଇଁ ନ ଲୋ, ଶୁଖି ଗଲି। ସତେ କା? ଆରେ ମୁହଁ ଦରପନ କଜଲ ମୁଖା ଲାଲ ଟହ ଟହ ଗାଲ। ଗୁରି ମୁହଁକେ ସିନ୍ଦୁର ଟିକା ସୁନ୍ଦରୀ ଦିଶୁଛ ଜହ। ମୁହଁ ଦରପନ କଜଲ ମଖା ଲାଲ ଟହ ଟହ ଗାଲ। ଆର୍ ପାନଖିଆ ଟୁଲେ ଚିନା ଦୁଇଟା ସୁନ୍ଦରୀ ଦିଶୁଛ ଜହ। ହେଲେ ସତ୍ କଥା କହେଲ, ଇ ପର୍ଦା ଶାଢ଼ୀ କିଏ ଘିନି ଦେଇଛନ୍? ଏଟା? ହଏ। ଦାମରେ ପନେ। ମୋର୍ ଆପଣ ଯେତେବେଲେ ଦେଖ ମକର ମୋର୍ ପଛେ ପଛେ। ଆରେ କଲି ଅଟାକେ ପର୍ଦା ଶାଢ଼ୀ କେ ଦେଇଛେ ଘିନି ରେ, କେ ଦେଇଛେ ଘିନି? କଲି ଅଟାକେ ପର୍ଦା ଶାଢ଼ୀ କେ ଦେଇଛେ ଘିନି ରେ, କେ ଦେଇଛେ ଘିନି? ସଜନୀ ରେ ସଜନୀ, ତମେ ମୋର୍ ମୁଡ଼ଖୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର୍ ଯମୁନା ଘାଟର ପାନି। ମକର ଲୋ। ଆରେ, ଯେତ୍କି ତୁମର ବୟସ ଯାଉଛେ ଭାଇ, ଆର୍ କେନ୍ତା ଯେ ଜୁଆନ ଦିଶୁଛ ଲୋ? ଇଏ କଥା କହୁଛ, କାରଣ ମୁଇଁ କାଣା ଖାଉଛେ ଜାଣିଛ? ସତେ କେଁ? ହଁ, ହେଲେ ମୁଇଁ ଇଟା କାଣା ଖାଉଛେ ଲୋ? ମୁଇଁ ଇଟା ସମ୍ବାର ଖାଉଛେ, ଖାଲି ସମ୍ବାର। ଖାଲି ସମ୍ବାର ଖାଉଛେ ନା? ସମ୍ବାର ବୋଇଲେ କାଣା ଲୋ? ଆଁ? ସମ୍ବାର ବୋଇଲେ କାଣା? ନାଇଁ, କାଣା ସେ ଯେନ୍ ଇଟଲି କି କାଣା ବଲସନ୍ ନାଇଁ, କାଁ ହାତରେ ଖାଇସନ୍ ସମ୍ବାର। ଓହୋ। ହେଟା ଜାଣିଛ କାଁ ଯେ? ନାଇଁ ଜାନିଲୋ ମୁଇଁ। ଫିର୍ ସିନା କାଣା ବଲସନ୍? ଇଟିଲି, ଇଟିଲି। ମିଶେଇକିରି ଖାସ୍। ହି ମକର। ଆରେ ବୟସ ଯାଉଛେ ଯେତ୍କି ତୁମର କୁଆରୀ କୁଆରୀ ଦିଶ। ଆରେ କାଠାନେ ଏବେ ଭାବ ରଖିଛ ଯେ ମଠାନେ ନାଇଁ ମିଶ। ବୟସ ଯାଉଛେ ଯେତ୍କି ତୁମର କୁଆରୀ କୁଆରୀ ଦିଶ। ଆରେ କାଠାନେ ଏବେ ଭାବ ରଖିଛ ଯେ ମଠାନେ ନାଇଁ ମିଶ। ନାଇଁ ଲୋ ମକର। କାଁ ହେଲା ଲୋ? ତୁମର କଥା। ହେ ଲୋ। ମୁଇଁ ଭାଇ ହଗି ବସିଥିଲେ ବି ମନେ କସି ନା କମା। ଆଉ ଦୁଇ ଜଣ ଯାଏସୁଁ ଯେ ଆମେ ନା ଗୋ। କାଣା? କଟିଆ କଥା କହୁଛେ। ଆରେ ଗାଁର ଛୁଆ ଆମେ ଯେ ସେ ନାଇଁ ଯାଇଥିନା। ଗଗ କରି ଗୋ। ହେଇ! କାଁ ବଲସି? ବୋଲବୁ ରେ? ଆରେ ବିପିନ ବୋଲେ ହେ କାନୁର ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ବିପିନ ବୋଲେ ହେ କାନୁର ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର, ତମେ ମୋର, ତମେ ମୋର ଯମୁନା ଘାଟର ପାନି। ଜିନା ହୋ ମକର, ମତେ ଆର୍ ଗୁପା ଗୁଲା ନାଇଁ କର ଲୋ। କାଁ ହେଲା ଯେ ଆସିଛ ଯେ ମତେ ଖୁଲା ଖୁଲି କରି କହ। ମକର ହୋ। କହ ଲୋ। ମତେ ଡର ଲାଗୁଛେ ନା। କାଣା ଡରୁଛ? ସତ୍ କଥା କହ, ମକର ମାନଙ୍କୁ ସତ୍ କଥା କହବାର୍ ଲାଗି ଡର ଲାଗ୍ସି କାଏଁ? ତୁମର ସେମାନେ କାହିଁ ଗଲେ ନା? ହେଁ? ସେ କାହିଁ ଯାଇଛେ? କିଏ? ତୁମର ଲେଛିଡ଼ି। ନନି? ହଏ। ଶୁଇଛନ୍ ଲୋ। ଶୁଇଛନ୍? ହେ? ଭଲ୍ ହେବା ତେବେ ହେନ୍ତା ହେଲେ। କହ, କହ। ଶୁଇଛେ ବେଲେ ଭଲ୍ ହେବା, ନା ଗୋ? କହ ଲୋ, କାଁ ହେଲା? କିଛି ନାଇଁ ଜାନେ, ନାଇଁ କାଁ? ଆଁ? ହଁ ବୋଲି। ତାକୁ ଲେଛିଡ଼ି ପରେ ଶୁଇଛେ। କହ, କହ। ଏ ମକର। ହଁ, ହଁ। ନାଇଁ ଗାଲି ଦେବା ବେଲେ କହିବି ଲୋ। କିଛି ନାଇଁ ରେ, କହ, କାଁ ହେଲା ଯେ କହ। ନାଇଁ ଗାଲି ଦିଅ ତ। ନାଇଁ ଲୋ। ନା, ସତ ନାଇଁ ଗାଲି ଦିଅ। ନାଇଁ ଲୋ ମକର, କହ କାଁ ହେଲା ଯେ? ମା ଦୂତୀ କାଁ ବଇଲେ ଶୁଣ ଲୋ ସଖୀ, ଆର୍ ଗୁପତ କଥାଟେ କହିବି ମୁଇଁ। ଏ ଗୁପତ କଥା ବଇଲେ କଲେ କଲେ କହ ଭାଇ, ଆମ ନନି ଜାନଲେ ମତେ ବାର ନାମ ଦାଗ ଦେସନ୍। ହ୍ୟାଲୋ? ହେତାକେ କେନ୍ସି ଆଡୁ ନିହା ଆଏବାର୍ ତା? ନାଇଁ ଲୋ, ଘରେ ଅଛନ୍, କାଁ କରବେ, ପଢୁଛନ୍। କିଏ? ପଢୁଛନ୍, କାଁ କରବେ, ଘରେ ଅଛନ୍। ତୁମର ନନି ପଢୁଛନ୍ ତା? ହଁ ଲୋ। ମାମୁ, ସୁନିଆ, କାଁ ବୋଲଛେ, କାଁ କରୁଛେ ଲୋ? ପଢୁଛନ୍ ଲୋ। ପଢୁଛେ ପରେ। ହଲୋ, ତୁମେ ହେଟା, ତୁମର ନନ୍ଦଟା ବୋଲିକି କଥା ଲୁଚଉଛ କି କାଣା ବୋଲୁଛି? କାଁ ହେଲା ଯେ? ହେଁ? କାଁ ହେଲା ଯେ? ହେ ପରା ଆମର ସାଙ୍ଗ ଲୋ, ହେ ପଢୁଛେ ତାରି। ହଏ, ପଢୁଛନ୍ ତ। ଏ ମା, ବିହା ହେଇକି ଗଲେ ହେ କେତେଟା ଛୁଆ ପାଇତାନ ଜାନଛ? କେତେଟା? ଡର୍ଜନଟେ ପାଇତାନ। ହେଟା କାଁ ହେଲା କହଲୋ? ନାଇଁ ଲୋ। ନିହା ହେବାରଟା। କିଏ ନା ବାନ୍ଧାରେ ତାକେ? ଓ, କାଁ ହେଲା ଯେ କହ? କାଁ ହେଇଛି କହ, କହ। ମା ଦୂତୀ କା ବଇଲେ ଶୁଣ ଲୋ ସଖୀ, ଆର୍ ଗୁପତ କଥାଟେ କହିବି ମୁଇଁ। କାଁ ହେଲା ଯେ କହଲୋ? ମତେ ପେଶିଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବୋଇଲେ ସେ କାହ୍ନୁ କାଁ? ହଁ। କାଁ ବୋଲିଛନ୍? ଆର୍ ତୁମ୍ଭ ଠାରେ ତାଙ୍କ ବାରିସି ମନ ଲୋ, ସେ ତ ପୁରୁଷ ଭ୍ରମର। ମକର ଲୋ। ଆର୍ ସେ ନନ୍ଦ ସୁତ ସଙ୍ଗେ ବିହରି ବୁଲଙ୍ଗା ମକର ଲୋ ମକର। ସଖୀ ପୂର୍ବ ଭାଗ୍ୟ ଥିଲା ତୋର ରେ ସଙ୍ଗାତ। ଭାଗ୍ୟ ଖୁଲିଛେ, ଖୁଲିଛେ। ହଁ, କାଇଁ ତପସ୍ୟା କରିଥିଲ, କାଇଁ ଦେଉଳ ଦର୍ଶନ ଯାଇଥିଲ ଯେ ପିଲାକେ ପାଇଲ ଲୋ ମକର? ଯାଇ, ଯାଇ। ଛାତି ଫାଟି ଯାଉଛେ, କାଁ କରତି ବୋଲଛେ। ଆଲୋ, ଆଲୋ। ହେଁ? ଯେ ଲଟେରୀ ଯେ ନେ କାଟିଥିଲେ, ହଏ। ହେ ଲଟେରୀ ଛିଣ୍ଡି ଯାଇଛେ। ନାଲୋ, କେବେ ଯାଇଥିଲ ଲଟେରୀ କାଟିଲ? ଇମା କାଁ ହେଲା ଲୋ? ଦେଖ ତ ଦେଖ, ହେଟା କାଏ କଥା ଯେଟା ମୁହଁ ଫୁଲେଇଛେ? ଆରେ ପିଲା ଗଲା ନାଇଁ ସରେ ରେ ମା। ହଏ, ଏସ୍ କରବ। ପିଲା ଘରେ କେତେଟା ଟ୍ରାକ୍ଟର ଚଲୁଛେ ଜାନଛ? 10ଟା ଚଲୁଛେ। ଶଗଡ଼ ଗାଡ଼ି କେତେଟା ଚଲୁଛେ ଜାନଛୁ? ହେଟା ଚଲୁଛେ 20ଟା କି 25ଟା। ଜାନଛୁ କି ନି? ଇଏ ମା ପିଲା ଘର ଚାଷ କରୁଛନ୍, କାଏଁ ଚାଷ ଜାନଛୁ? କାଏଁ ଚାଷ? ଆଁ? ଇଏ ମା ବିରି ଚାଷ କରୁଛନ୍ ଯେ ଇଟା ଝକା ଝକ୍, ଝକା ଝକ୍ ବିରି ଘିଚୁଛନ୍। କରେ ଖାଲି ବରା କରି ବୁଲ। ଏ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? କହ, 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 କାଏଁ ପାପ? ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ନିଜରଟା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁଁ ନ ପାଉ ଲଜା, ସେ ଅଟେ ବାଲ୍ୟ କୁମାର। ଆର୍ ନ ଜାଣି କାଳିଆ କହିଥିବେ ଅବା, ଆରେ ନ ଜାଣି କାଳିଆ କହିଥିବେ ଅବା, ଦୂତୀ କାଲୋ। ମକର ମନେ ନାଇଁ କଲୁ ବିଚାର। ନାଇଁ, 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 ତତେ ଏଟା ମୁଇଁ ମହଙ୍ଗାରେ ମଲି। ଆଁ? ମୋର୍ ସ୍ୱାମୀକେ ବିପଦ ପଡ଼ଲା ବେଲେ ହେଲା ପଡ଼ିଯିବା ନା, କଥା ନାଇଁ କହ। କାଁ ପଡୁଛେ? ମାମୁଁ, ଇତାର ଘରେ ତାକର ବିପଦ କେନେ ପଡ଼ିଛେ, ତାର ତ ଯିମା କେନେ ପଡ଼ି ଯାଇଛେ ପରେ। ଆଗ, ଚାଲ ତ ଟିକେ ସଖା ଦେବ। ଚାଲ ତ ଟିକେ ସଖା ଦେବ, କେନେ ପଡ଼ି। ପତିକେ ମୋରେ ନାଇଁ ପଡ଼ୁ ବିପତ୍ତିରେ, ଯା, ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ହେ ମର୍ତ୍ତା ବୋଲେ ଜଲଦି ପିଲାନକେ ଯାଏ ତୁ। ମୋର୍ ସ୍ୱାମୀଙ୍କୁ ବିପଦ ପଡ଼ବାଲ ନାଇଁ କହ ମକର। ଥରେ ବିବେକ ବିଚାର କର। ହଲୋ? ଇ ସଂସାରେ ଯେତେ ବି ନାରୀ ଅଛନ୍, ନିଜର ସ୍ୱାମୀ ଥାଇ ଥାଇ କରି ଯେ ଅନ୍ୟ ପୁରୁଷ ସହିତ ସମ୍ପର୍କ ରଖସି, ନିଜର ସ୍ୱାମୀର ଆଉ ସହା ନାଇଁ ହେସି, ନିଜର ସ୍ୱାମୀକେ ବିପଦ ପଡ଼ସି। ତମେ ହେ କଥା ମୋର୍ କାନେ ନାଇଁ ଶୁନନ ମକର। ନାଇଁ କା, ନାଇଁ କା, କେନ୍ତା? ପତିକେ ମୋର୍ ନାଇଁ ପଡ଼ୁ ବିପତ୍ତିରେ, ଯା, ଯା ଦୂତୀ। ପତିକେ ମୋର୍ ନାଇଁ ପଡ଼ୁ ବିପତ୍ତିରେ, ଯା, ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ନାଇଁ ପଡ଼େ, ହେ କିଛି ନାଇଁ ହୁଏ। କିଛି ନାଇଁ ହୁଏ। ମୋର୍ ସ୍ୱାମୀଙ୍କୁ ବିପଦ ପଡ଼ିଯିବା ତ ମତେ କଥା ନାଇଁ କହ। ବୋଲୋ, ହେନ୍ତା ଲାଗି ଯେନ୍ ହେନ୍ତା ହଉଛ, ହେ ମରେ ବି ଯା, ଆର୍ ବଞ୍ଚିଥିଲେ ବି ଯା। ଆର୍ ପତି ଛାଡ଼ି କଲେ ବିତି, ପତିକେ ପଡ଼େ ବିପତ୍ତି ରେ, ପତିକେ ପଡ଼େ ବିପତ୍ତି। ପତି ଛାଡ଼ି କଲେ ବିତି, ପତିକେ ପଡ଼େ ବିପତ୍ତି ରେ, ପତିକେ ପଡ଼େ ବିପତ୍ତି। ଏ ମକର, ଆଁ? ନିଜର ସ୍ୱାମୀ ଯଦି ନିଜର ସ୍ତ୍ରୀ ଉପରେ ଅଶାନ୍ତିକ ହେଲା ରେ ମକର, ହଁ। ନାରୀମାନେ ଆମେ ନର୍କଗାମୀ ହେଇଯିମା, ସିଓର ଦିନେ ନର୍କରେ ପଡ଼ିଯିମା। ମୁଇଁ ତ ହେନ୍ତା କରୁଛେଁ, ହେନ୍ତା ହେଲେ। ଆର୍ ପତି ଅଶାନ୍ତିରେ ନର୍କ ଗତିରେ ଯା, ଯା ଦୂତୀ। ପତି ଅଶାନ୍ତିରେ ନର୍କ ଗତିରେ ଯା, ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ଖାଇ ଖାଇ ମଲା ରେ। ହଇତା ଲାଗି କେନ୍ତା ହଉଛେ। ଖାଇବୁ ପିଇବୁ, ମଜା କରବୁ। ତାହେଲେ ହେବା। ଚାଲ। ହେ ମକର, ଏଁ? ତୁମେ ଥରେ ବୁଝବାର୍ ଲାଗି ଚେଷ୍ଟା କର। କାଣା? ତୁମେ କାଁ କରି ଅବୁଝା ହଉଛ? ଇ ସଂସାରେ ଯେତେ ବି ଧନ ସମ୍ପତ୍ତି, ସବୁ ତୁଚ୍ଛ ଲୋ ମକର। କାଣା ସାର୍ ଜାନିଛ? କାଣା? ଆରେ ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ହେ ମକର, ଇ ସଂସାରେ ଯେତେ ବି ଆୟ ଅଳଙ୍କାର ସବୁ ଅଛେ ଲୋ ମକର। ହଁ। ସୁନା, ରୂପା, ହୀରା, ନୀଳା, ମୋତି, ମାଣିକ ଯେତେ ଅଛେ। ହଁ। ସବୁ ବେଶଭୂଷଣରେ ଯେତେ ସୁନ୍ଦର ନାଇଁ ଦିଶନ୍। ଆମର ନାରୀମାନଙ୍କର ପାଖେ ଯଦି ଶଙ୍ଖା ସିନ୍ଦୁର ଖାଲି କେବଳ ଅଛେ ବୋଇଲେ, ନାରୀମାନେ କେତେ ସୁନ୍ଦର ଦିଶନ୍, ସେମାନେ ନିଜେ ଅନୁଭବ କରି ପାରିଛନ୍ ସେଟା। ମୁଇଁ ବା ହେନ୍ତା ନାଇଁ କରସି, ମୋର୍ ଘରେ ତାକେ ଜାଣା ହେଲେ ହେଉ ବାକି ମୁଇଁ ତ ହୀରା ନୀଳା ମୋତି ମାଣିକ ଆମର ନାରୀମାନଙ୍କୁ କିଛି ଦରକାର ନାଇଁ ଲୋ ମକର। ଆମର ଶଙ୍ଖା ସିନ୍ଦୁର ଅଛେ ବୋଇଲେ ଆମର ଲାଗି ସବୁ କିଛି। ମତେ ଭାଇ ଘଇତା ଦରକାର ନାଇଁ। ମତେ ଇଟା। ଆରେ ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି କେ ମୋର୍, ଧନ କେ ମୋର୍, ରାଜା କେ ମୋର୍, ନାଇଁ ପଡ଼ୁ ବିପତ୍ତି। ପତି କେ ମୋର୍, ଧନ କେ ମୋର୍, ରାଜା କେ ମୋର୍, ନାଇଁ ପଡ଼ୁ ବିପତ୍ତି। ହେ ମକର, ଆର୍ ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ରେ, ପତି ମୋର୍ ବୈକୁଣ୍ଠପୁର। ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ରେ, ପତି ମୋର୍ ବୈକୁଣ୍ଠପୁର। ଲେଖିଛେ ବିପିନ ମୂଢ଼ମତି ରେ ଯା ଯା ଦୂତୀ। ଲେଖିଛେ ବିପିନ ମୂଢ଼ମତି ରେ ଯା ଯା ଦୂତୀ। ପତି କେ ମୋର୍, ଧନ କେ ମୋର୍, ରଜା କେ ମୋର୍, ନାଇଁ ପଡ଼ୁ ବିପତ୍ତି। ପତି କେ ମୋର୍, ଧନ କେ ମୋର୍, ରଜା କେ ମୋର୍, ନାଇଁ ପଡ଼ୁ ବିପତ୍ତି। ମୋର୍ ସ୍ୱାମୀଙ୍କୁ ବିପଦ ପଡ଼ିଯିବା ମାତ୍ର ତୁମକୁ କିଛି ନାଇଁ ହୁଏ। ଆହୁରି ମଜା ସେ ରହେବା ଲୋ। ତମେ ଫିରିଯ ମକର, ତମେ ହେ କଥା ମତେ ନାଇଁ କହନ। ହେନ୍ତା କଥା ଭଲ୍ ନାଇଁ ସେ ଲୋ। ମୋର୍ ସ୍ୱାମୀଙ୍କର ଉପରେ ବିପଦ ପଡ଼ିଯିବା ମକର, ତମେ ମତେ ହେ କଥା ନାଇଁ କହନ। କିଛି ନାଇଁ ହୁଏ। ହେ ଆହୁରି ଅଚିନ୍ତାରେ ରହେବା, ଆହୁରି ଏସ୍ ନାଇଁ ଲୋ ମକର। କେନ୍ତା ପିଲାଟେ ଫୁଟବା ଜାନିଛୁ? ଇଟା ଲେଖାଟା। ହେ ମକର, ତମେ ଫିରିଯ ନ ଲୋ। ମକର, ତୁମେ ନାଇଁ ଯ କାଁ ଲୋ? ନାଇଁ ଲୋ ମକର। ତୁମର ଲାଗି କେନ୍ତା ହଉଛ ଜାନିଛ? ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। 2.5 ଦିନିଆ ତ ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଏ ମକର, ମକର ହୋ, ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମକର ହୋ, ତୁମେ ଫିରି ଯନ ମକର, ଲୁକେ ଜାନଲେ ମତେ କାଁ ବଲବେ ଲୋ? କାଁ ବଲବେ ଲୋ? ହଲେ ସେ ଫିରି ଯନ। ସେ ପିଲା ମରିଯିବା ତ ତୁମକୁ ହେଟା ଭଲ ଲାଗ୍ବା କାଁ? ତ ମରିଗଲେ ଆମର କାଁ ଜାନ ନା ଯିବା? ତୁମେ ଫିରି ଯନ, ମୋର ସ୍ୱାମୀଙ୍କର ଉପରେ ବିପଦ ପଡ଼ବା ଲୋ ମକର। ତୁମେ ହେ କଥା ନାଇଁ କହନ ଆର୍। ଥରେ ବାଗି ଚାଲ। ନାଇଁ ଲୋ ମକର, ନାଇଁ ହେଇପାରେ। ମାମୁଁ, କେନ୍ତା କରମା ବୋଲୁଛୁ? କେନ୍ତା କରିବ? ହଁ? ବଡ଼ା ଅସୁବିଧାରେ ହେଲା ଏଟା। ଜନାଲୋ। ଗୁଟେ କଥା ଲୋ, ଯଦି ଯେତେ ବୁଝାଲେ ତମେ ନାଇଁ ବୁଝୁଛ ବଏଲେ, ହଁ। ସେ ପିଲା ଯଦି ସତେ କହିଛନ୍ ବଏଲେ, ହଁ। ହେନ୍ତା ହେଲେ ଯଅ ସିନା ସେ ବାବୁକୁ କହିଦେବ ଯେ, ହେ ବାବୁ ଘରେ ଆମର ଘର ଆଡ଼ୁକା ବୁଲି ବୁଲା କରି ଯିବେ। ଯଅ କହିଦେବ ଯଅ। ହେଟା ଭଲ ହେବା। ଯଦି ଅତି ଅବୁଝା ହଉଛନ୍, ମରି ମୁରା ହେଇଯିବେ ବୋଲି ଯଦି ଭାବୁଛ ବଏଲେ, ହଁ। ଆମର ଘର ଆଡ଼ୁକା ବୁଲି ବୁଲା କରି ଯିବେ, ଯଅ କହିଦେବ ହେ ପିଲାକେ। ସତେ? ହଏ ଲୋ। ମକର ହୋ। କାଁ ହେଲା ଲୋ? ତୋ ଲାଗି କଲା କାହ୍ନୁ ମରି ଯିବା ରେ, ତତେ ଝୁରି ଝୁରି ପିଲା ଶୁଖି ଯିବା ରେ, ତୁଇ ତ ମନି ଦେଇ ଦେଲୁ ହରେ ରାଧା। ଆଲୋ, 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 ମୋର ସାଙ୍ଗେ ଯିମା। ନାଇଁ ଯା ମକର। କାଁ ହେଲା ଯେ ତମର? ନାଇଁ ହେଇପାରେ। ମକର ହୋ, ତୋର ଲାଗି କଲା କାହ୍ନୁ ମରି ଯିବା ରେ, ତତେ ଝୁରି ଝୁରି ପିଲା ଶୁଖି ଯିବା ରେ। ତୋର ଲାଗି କଲା କାହ୍ନୁ ଶୁଖି ଯିବା ରେ, ତୋର ଲାଗି ମହରା ଖାଇଦେବା ରେ, ତ ମନି ଦେଇ ଦେ ମୋର ରାଧା। ଆଲୋ, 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 ମୋର ସାଙ୍ଗେ ଯିମା। ଆଲୋ, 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 ହେତି ବୁଝାଲି ମା, ଶେଷରେ ବି ତୁଇ କେତେ ନାଇଁ ଲୋ ମକର, ମୋର୍ ଶାଶୁ ନନ୍ଦର ଘର୍, ମୁଇଁ ଘରୁ ବାହାରକେ ବାହାରି ନାଇଁ ପାରବା। ଦିନ ରାତି ସବୁବେଲେ କାମ। ନା ଗୋ ମା, ମୁଇଁ କାମେ କାମେ ସଢ଼ି ଯାଉଛେ, ସବୁବେଲେ କାମ। କାମେ କାମେ ସଢ଼ି ଯାଉଛେ ରେ ମା। ଆର୍ ଯଦି ସେ ପିଲା ସତ କହିଛନ୍ ବଏଲେ, ହଁ। ତାହେଲେ ଯଅ ସେ ବାବୁକୁ କହିଦେବ ଯେ, ଏ ବାବୁ ଆମର୍ ଘରକେ ଆସବେ। ହଲେ ମୋର୍ ସଉତିନୀ ଝି, ମୋର୍ କୁଆଁର କନିଆ, ତୁଇ ଏଡ଼େ ଅମାନ୍ତିଆଟେ ହଉଛୁ କାଁ ଲୋ? ନାଇଁ ରେ, ନାଇଁ ଯାଇପାରେ ହେ। ଯିବୁ ଆଇବୁ ତ ତୁଇ ଏତେ ରେ ମା, ତୋ ଲେଖାନ୍ ବୁଆ, ତୋ ଲେଖାନ୍ ହେଇଥିଲେ ମୁଇଁ ଦୁଇ ଥର କି ଚାରି ଥର ଫିରି ଆଇତିନ କହୁ କହୁ। ନାଇଁ ଲୋ ମକର, ନାଇଁ ଯାଇପାରେ ମୁଇଁ। କାଁ ହେଲା ଆଜି ଆଇଲ? ଯଅ କହିଦେବ ଯଅ। ନା ଲୋ, ସତେ ନାଇଁ ଯ? ନାଇଁ ଲୋ। ମାମୁଁ, କେନ୍ତା କର୍ମା? କାଁ କରବୁ? ଭାଇକେ ସତୀ ଚୁକାଇ ହଉଛେ। ନାଇଁ ବୋଲବା ତାର ଉପାୟ ନାଇଁ ରେ ମା। ଇ ଯଦି ଭାଇକେ ଯଦି ସତୀଟା, କେନ୍ତା କରି ଯାଇକରି ପଞ୍ଚବଟୀ ବନରେ ଥିଲୁ ଯେ ରାବଣକେ ଧରିକି ପଲାଲୁ ନା? କେନ୍ତା କଲୁ? ନାଇଁ ଲୋ ମକର, ନାଇଁ ହେଇପାରେ ତମେ ଯେନ୍ କଥା କହୁଛ। ଏ, ଯେନ୍ ଆଲୋ ମକର, ସତେ ନାଇଁ ଯ? ନାଇଁ ଯା, ଯଅ କହିଦେବ। ମାମୁଁ, ଚାଲ ଯିମା ଚାଲ। ହେଁ? ମୋର୍ ଗାଡ଼ି ଷ୍ଟାର୍ଟ କରମି ନା? ହଁ। ମୋର୍ ଗାଡ଼ି ପେଟ୍ରୋଲ ସରି ଯାଇ। ହେନ୍ତା। ମକର ଗୋ। ଚାଲ, ଚାଲ। ଦୁତିକା ପଇଲା ଯାଉଛି ମୁଇଁ, ଆର୍ ମୋ ବାଲ ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁଟା କରଲୋ ଘିଚିବା ବୁଢ଼ା ହୁଣାର। ଦୂତୀ ପରବେଶ କୃଷ୍ଣ ପାଶର। ଆରେ ବାବୁରେ! ନେଇ ନଲ ମକର। ମା ଦୁତିକା ପଇଲା ଯାଉଛି ମୁଇଁ, ଆର୍ ମୋ ବାଲ ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁଟା କରଲୋ ଘିଚିବା ବୁଢ଼ା ହୁଣାର।